ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ନୂଆ ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଇହାଛିନି ଟାଇମ୍ ହେଲାନ 9:30, 10 ପାଖାପାଖି ହେଇଗଲାନ। ଆଉ ଇଟା ମୁଇଁ କପଡ଼ା କାଚି କରି ଶୁଖେଇ କରି ଉପରୁ ଇଟା ଆସୁଛେଁ। ଆଉ ଛୁଆମାନେ ସ୍କୁଲ୍ ଗଲେ, ତାପରେ ଯାଇକିରି ମୋର୍ କାମ୍ ଧନ୍ଦା ସରସି। ଆଉ ଚାଲୁନ୍, ଯାହା କିଛି ହେବା ଆଜି ଟିକେ ରହୁଛେ ଆପଣମାନଙ୍କର ସାଙ୍ଗେ ସେୟାର କରମି, ଭିଡ଼ିଓଟା କଣ୍ଟିନ୍ୟୁ କରିଥିବେ। ଆଉ ଆଜି ଭାବିଛେଁ ରନ୍ଧାବଢ଼ା ଟିକେ ସରଲେ ନାଇକେଁ 36 ସାଇଜ୍ର କଟୋରୀ ବାଲା ବ୍ଲାଉଜ୍ କଟିଂ ଆପଣଙ୍କ ସାଙ୍ଗେ ମୁଇଁ ସେୟାର କରମି ବୋଲି ଭାବିଛେଁ। ତ ଦେଖୁଁ କାଣା କାଣା ହଉଛେ ଯେ। ଆର୍ ଟିକେ ରାନ୍ଧସି, ରନ୍ଧାବଢ଼ା ଟିକେ ସରୁ। ତାପରେ କି ରନ୍ଧା ସରୁନ୍ ସରୁନ୍ ଆଜ୍ଞା 1 ବାଜୁଛେ ସତେ। ତାପରେ ଖୁଆ ପିଆ କଲେ, ମଜା ଘଷା କଲେ 2-3 ବାଜୁଛେ। ଇହାଛିନି ଦିନ କମ୍, ଦେଖୁନ୍ ଜଲ୍ଦି ପୁରା 5 ବାଜି ଯାଉଛେ, ବେଲ୍ ବୁଡ଼ି ଯାଉଛେ। ଆଉ ସାଡ଼ୁ ଯେ ଜଲ୍ଦି କରି 7 ବାଜି ଯାଉଛେ। ତ ହେନ୍ତା ହେଇକରି ଟାଇମ୍ ନାଇଁ ହେବା। ତ ଦେଖୁଁ, ଫେର୍ ବି ଯାଣା ହେବା ଟିକେ ରହୁଛେ, ମୁଇଁ ଚେଷ୍ଟା କରୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ତ ଚାଲୁନ୍, ପହେଲା ମୁଇଁ ଦେଖସି କାଣା କାଣା ଅଛେ ଯେ ଆଘ ରାନ୍ଧବାଟା, ତୁନ୍ ଶାଗ୍ ଟିକେ ଦେଖସି, ତାପରେ ଯାଇକି ଆପଣମାନଙ୍କର ସାଙ୍ଗେ ମୁଇଁ କଥା ଲାଗୁଛେଁ। ଆଉ ରନ୍ଧା ତ ସରଲାନ, ବଢ଼ା ନାଇଁ ହେବା ତାଲି, ବାକି ଦିହି ଭଲ୍ ନାଇଁ ଥିଲେ ନାଇଁ କେଁ କିଛି ବି ଭଲ୍ ନାଇଁ ଲାଗେ, ଯେନ୍ କାମ୍ ଖବାର୍ କଲେ ବି ଇଚ୍ଛା ନାଇଁ ଲାଗେ। ତ ଇଟା ଦେଖୁନ୍, ବ୍ଲାଉଜ୍ କପଡ଼ାଟା ଅଛେ, ବହୁତ୍ ଦିନ୍ ହେଲାନ ଅଛେ, ବ୍ଲାଉଜ୍ ଏଥି ନେଇଗଲେନ, ଜୁହ୍ନାଟା ଯେନ୍ଟା ମାପ୍ ଦେଇଥିଲେ। ତ ବିନା ମାପ୍ରେ ଇଟା ମୁଇଁ କାଟ୍ମି, କାଁ ହେଲା କି ସେଟା ଦୁଇ ତିନ୍ ପିସ୍ କାଟିଛେଁ କିନି। ତ ଯେନ୍ ଫର୍ମାଟା ମୁଇଁ ପକେଇକରି କାଟିଥିଲି ତାଙ୍କର୍ ବ୍ଲାଉଜ୍ଟା, ତ ସେଇ ଫର୍ମା ଦେଖିକରି ମୁଇଁ ଫେର୍ କାଟି ପକଉଛେଁ। ଆଉ ପଛେ ଫେର୍ ବ୍ଲାଉଜ୍ ମାଗମିନ ଆଉ ତାପରେ ଯେ ଫିଟିଂ ମାରମିନ। ତ ନାଇଁ କାଟ୍ବା ତ କେତେବେଲେ ସିଲେଇ ନାଇଁ ହୁଏ, ଆଉ ନିଜକେ ଭଲ୍ ନାଇଁ ଲାଗେ। ଇଟା ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗ୍ବା, ଯେନ୍ଟା କି ମୋର୍ ମୁଡ଼୍ ନାଇଁ କେଁ ପୁରା ତଲକେ ଖାଞ୍ଚି ଦଉଛେ, ତାପରେ ଯେ କିନ୍ଦ୍ରାଲା ବାଗିର୍ ଲାଗୁଛେ। ତ ହେଥିର୍ ଲାଗି ବି ମୁଇଁ କିଛି କାମ୍ କରି ନାଇଁ ପାରବାର୍। ଆଉ ରନ୍ଧା ବଢ଼ା କରି କରି ବି ଟାଇମ୍ ହେଇଯାଉଛେ, ଇଆଡ଼େ ସିଲାବାର୍ ଲାଗି ଆଉ ଟାଇମ୍ ଦେଇ ନାଇଁ ହେବାନ। ତ ମେସିନ୍ ତ ଟିକେ ଭଲ୍ ହେଇକିରି ଆଇଛେ, ତାପରେ ଦେଖୁଁ କେନ୍ତା କେନ୍ତା ହଉଛେ। ସିଲାଲି ନ, ବାକି ଫେର୍ ବି ଜୁହ୍ନାଟା ମାନେ ପଡ଼ିଛେ କପଡ଼ା ମାନେ, ଫେର୍ ବ୍ଲାଉଜ୍ ପିସ୍ ଆନି ଦେଇଛନ୍ ସିଲାବାର୍ ଲାଗି। ମେସିନ୍ ଖରାପ୍ ହେଇଥିଲା ବୋଲିକି ନି ବହୁତ୍ ଟିକେ ଘୁଚି ବି ଯାଉଥିଲେ। ତ ଟିକେ ଭଲ୍ ହେଲା କି ଇ ଲୋକକୁ ଫେର୍ ଭଲ୍ ନାଇଁ ଲାଗ୍ବା। ତ ଇଟା ଦେଖୁନ୍, ସାଧା ବ୍ଲାଉଜ୍ ଯେନ୍ଟା କି ବେଲେ କଟନ୍ ବ୍ଲାଉଜ୍। ଆଉ ଇଟା ହଉଛେ ଆଜିକା ଡବଲ୍ କଟୋରୀ ବାଲା 36 ସାଇଜ୍ର ମୁଇଁ କଟିଂ କରିଛେଁ, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ବହୁତ୍ ଦିନ୍ ହେଲା ମୁଇଁ ଭାବୁଥିଲି କି ଶାଢ଼ୀ ଗୁଟେ ଅଛେ ଯେନ୍ ଆଜ୍ଞା, ସେଥିରେ ମୁଇଁ ଆପଣମାନଙ୍କର ସାଙ୍ଗେ କୁର୍ତ୍ତୀର ଇଟା କଟିଂ ସେୟାର କରମି ଆଉ ଷ୍ଟିଚିଂ ସେୟାର କରମି ବୋଲିକିରି। ବାକି କାଁ କର୍ମା କହ, ଏନ୍ତା ଦିହି ପାହାଁ ଲାଗି ନାଇଁ କେଁ ଆଉ ହେଟା ବି କରି ନାଇଁ ହେବାନ। ତ ଦିହି ଭଲ୍ ଥିଲେ ବାକି ସବୁ ଭଲ୍ ଲାଗ୍ସି, ଫ୍ରି ଲାଗ୍ସି କରବାର୍ କି। ତ ଟାଇମ୍ ବି ନାଇଁ ହଉଥାଇ ଆଉ ହେଟା ମୁଇଁ ରଖିଛେଁ, ଆପଣମାନଙ୍କର ସାଙ୍ଗେ ଯେନ୍ତେ ବି ହଉ ସେୟାର କରମି। କାଏଁଥିର୍ ଲାଗି ଦୁଇଥର ବି ମେସେଜ୍ ଆଇଛେ ନା, ଇଟା କୁର୍ତ୍ତୀର କଟିଂ କରବାଟା। ତ ମୁଇଁ ତ ନାନୀମାନଙ୍କରଟା ବହୁତ୍ ଟି ସିଲେଇ ଦେଇ ସାରିଲିନ, ପ୍ୟାଣ୍ଟ ଆଉ କୁର୍ତ୍ତୀ ମାନେ। ତ ସେମାନେ ଇହାଛିନ୍ ଖାଲି ଘିନି କରିନ ପିନ୍ଧୁଛନ୍, ବହୁତ୍ ଟି ଯେନ୍ଟା ଅଛେ ସେଟା ମାନେ ପିନ୍ଧି ଦିଅ ବୋଲୁଛନ୍, କେତେଟେ ପାଇଛନ୍ କିନି। ତ ବୃନ୍ଦାବନ ଯେନ୍ ଯାଉଛନ୍ ତୀର୍ଥ କରି ବି, ସେଟା ବି ମୋର୍ ଭାଞ୍ଜି ମାନେ ଆନି ଦଉଛନ୍ ନା କୁର୍ତ୍ତୀ ମାନେ, ସମସ୍ତଙ୍କୁ ତିନ୍ ତିନ୍ ଖଣ୍, ତିନ୍ ତିନ୍ ଖଣ୍ ଆନିଦେଲା କି ଦେଖୁନ୍ ତ କେତେ ହେବା। ତ ହେଇ ମାନେ ସବୁ ରଖିଛନ୍। ଜନେ ଜନେ ତିନ୍ ତିନ୍ ଖଣ୍ ଆନି ଦଉଛନ୍, ଆଉ ତିନ୍ଟା ବହେନ୍ ଅଛନ୍, ତ ତିନ୍ଟା ଲେଖାନ୍ ଆନି ଦଉଛନ୍। ତ ହେଟା ମତେ ଖାଲି ଟିକେ ଫିଟିଂ ମାରା ପଡ଼୍ସି, ତ ହେଥିର୍ ଲାଗି ସିଲାବାଟା ଟିକେ କମ୍ ହେସି। ଆଉ ଯେନ୍ଟା ଥିଲା କି ସେଟା ମୁଇଁ ତ ଗଲା ଭିଡ଼ିଓରେ କହିଛେଁ, ଦେଇଦେଲି ମୋର୍ ଭାଞ୍ଜିକେ ବୋଲିକିରି। ତ ଇଟା ଦେଖୁନ୍, ପଛ୍ ସାଇଡ଼୍ ହେଇଗଲାନ, ଆଉ ଇ କପଡ଼ାକେ ମୁଇଁ 12 ବଜେରୁନୁ ପକାଲିନ କି ସିଲାମି, କାଟ୍ମି କାଟ୍ମି ବୋଲିକିରି। ହେଲେ କେତେବେଲେ ଦେଖୁନ୍ କାଟି ନାଇଁ ପାରବାର୍, କାଏଁଥିର୍ ଲାଗି ମତେ ବହୁତ୍ ଟିକେ ଖରାପ୍ ଲାଗୁଛେ। ତ ହେଥିର୍ ଲାଗି ମୁଇଁ ନେ ବସୁଛେଁ ଆର୍ ଉଠୁଛେଁ, ବିଲକୁଲ୍ ବି କରି ନାଇଁ ପାରବାର୍। ହେଥିର୍ ଲାଗି ମୁଇଁ ଭିଡ଼ିଓ ଯେନ୍ ଦେଇ ନାଇଁ ପାରଲି ନି କେଁ, LV ବି ଟିକେ ଟିକେ କରୁଥିଲି, ତ ହେଟା ବି ନାଇଁ ହେଇପାରବାନ। ତ ଇଟା ଦେଖୁନ୍, ପକେଇ ତ ଦେଲି, ତାପରେ ଫେର୍ ଗୁଟେ କାଁ କାମ୍ ଆସ୍ଲା ଯେ ଫେର୍ ଯାଇଛେଁ। ତ ଆଜି ଆପଣମାନଙ୍କର ସାଙ୍ଗେ ଇଟା ସେୟାର କରୁଛେଁ ମୁଇଁ ଡବଲ୍ କଟୋରୀ ବାଲାଟା। ଆଉ ସିଙ୍ଗଲ୍ କପ୍ ଯେନ୍ ଥିସି, ହେଟା ତ ମୁଇଁ ସବୁଦିନ କାଟୁଛେଁ। ତ ଇଟା ହଉଛେ ଡବଲ୍ କଟୋରୀ ବାଲା, ଭଲେ ଫର୍ମାଟେ ଅଛେ, ଯେନ୍ଟା କି ଫର୍ମା ଥିଲେ ନି କେଁ ସବୁ କାମ୍ ପୁରା ସୁବିଧା ହେଇଯାଏସି, ସହଜ୍ ହେଇଯାଏସି। ଆଉ ତ ହେଥିର୍ ଲାଗି ମୁଇଁ ଫର୍ମାଟା ରଖିଥିସି। କେତେବେଲେ ନି କେଁ ଏନ୍ତା ହରବର୍ ଥିବ କି କେତେବେଲେ ଏମର୍ଜେନ୍ସି ଥିବା କାଣା ଗୁଟେ କାଟବାର୍, ତ ଇ ଲୁକର୍ଟା ବି ଯଦି ଥିବା କେତେବେଲେ ନି କେଁ ଟିକେ ବଡ଼୍ ଆର୍ ଟିକେ ସାନ୍ କରି କରି 32 ସାଇଜ୍, 34 ସାଇଜ୍ କି ଯେତେ ବି ହଉ, ଟିକେ ଗୁଟେ ଫର୍ମା ହେଲେ ବି ନି କେଁ ଚଲି ଯାଏସି କି କାଟବାର୍ ଲାଗି, କାଟବାର୍ଟା ତାର୍ ମାନେ। ଆଉ କାଟି କୁଟା ଦେଲ ତ ଆରାମସେ ତାପରେ ସିଲେଇ ପାରବ। ଆଉ ହେଥିର୍ ଲାଗି ମୁଇଁ ଗୁଟେ ରଖିଥିସି। ଆଉ ହେଥିର୍ ଲାଗି ମୁଇଁ କପଡ଼ାରେ କାଟିକି ରଖିଛେଁ ଫର୍ମାଟା। ତ ଦେଖୁନ୍, ଇଟା ଫେର୍ ମୋର୍ କାମ୍ ଧନ୍ଦା ସାରିକି ଇଟା ମୁଇଁ ଫେର୍ ପଲେଇ ଆସ୍ଲିନ। ତ ତ ହେନ୍ତା ହଉଛେ। ଆଉ ଜୁହ୍ନା କପଡ଼ା ବି ପଡ଼ିଛେ, ହେଟା ବି ମୁଇଁ ଇହାଛିନି ମାରଲି, ଆଉ ତାଙ୍କରଟା ସିଲେଇ ଦେଲି, ଆଉ ବ୍ଲାଉଜ୍ ଦେଇଛନ୍, ତ ସେଟା ମୁଇଁ ଟିକେ ଭଲ୍ କରି ହେଦିନ ନାଇଁ ଶୁନି, ତ ନାଇଁ ଶୁନିକରି ନାଇଁ କରବାର୍ କଥା। ତ ହେଥି ଲୋକ୍ ହଇରାଣ ହେବ ନା, ହେଥିର୍ ଲାଗି ଟିକେ ଭଲ୍ କରି ଶୁନ୍ମି, ଆସ୍ଲେ ପଚରାମି, ତାପରେ ଯାଇକିରି କାଟ୍ମି, ହେଥିର୍ ଲାଗି ବି ନାଇଁ କାଟି। କପଡ଼ା ତ ଅଛେ, କାଟିଦେମି, ବାକି ଯେନ୍ଟା ନୂଆଟା ଦେଇଛନ୍ ଗୁଟେ ଫିଟିଂ ମାରବାର୍ ଲାଗି, ତାକେ ଫେର୍ ହାତ୍କେ ଫେର୍ କାଟ୍ବାର୍ ଅଛେ, ତ ହେଥିର୍ ଲାଗି। ତ ଏଇଟା ଦେଖୁନ୍, ଡବଲ୍ କଟୋରୀ ବାଲାର ଦେଖୁନ୍, ମୁଇଁ ଦୁଇଟା ଯେନ୍ ରଖିଛେଁ, ହେଇଟାକେ ଦେଖୁନ୍ ପାରିଦେଲି, ଆଉ ହେଇଟା ଚିହ୍ନା ଦେଇକିନା ସାଙ୍ଗେକେ ଦେଖୁନ୍ କାଟି ପକାମି। ତ ଇଥିରୁ ବୋଲି ଆର୍ ସୁବିଧା ନାଇଁ କେଁ, କେହେନ୍ଟା ନାଇଁନ, ସତ୍ କହେବାର୍ ଗଲେ। ହେଥିର୍ ଲାଗି ମତେ ଫର୍ମାଟା ଥିଲେ ନାଇଁ କେଁ, ଆଉ ମତେ ଇଟା ଟେନସନ୍ ନାଇଁ ଲାଗେନ। ଯେନ୍ତାଟା ବି ହଉ ନାଇଁ କେଁ, ବ୍ଲାଉଜ୍କେ ମାପିଦେବ ଆଉ ସାଙ୍ଗେକେ ପକେଇଦେବ। ତ ଏଇଟା ଦେଖୁନ୍, ହେନ୍ତା କରି ଏଟା ମୁଇଁ ଚିହ୍ନା ଦେଇଦେଇଛେଁ। ଆଉ ଇଟା କଟୋରୀ ପକାଲା ବେଲେ ନାଇଁ କେଁ, ଯେନ୍ ଆଡ଼େ ଟିକେ ଘିଚି ହଉଥିବା କପଡ଼ା, ହେଇ ଆଡ଼େ ନ ପକାବେ ଟିକେ ଘିଚି କରି। ତ ହେଟା ମୁଇଁ ଦେଖାମି ବୋଇଲି, ବାକି ନାଇଁ ଘିଚିନ। କାଏଁଥିର୍ ଲାଗି ଗଲା ଭିଡିଓରେ ମୁଇଁ ଦେଖେଇଥିଲି କିନି, ତ ହେଥିର୍ ଲାଗି ଆର୍ ନାଇଁ ଦେଖେଇ। ତ ଏଥିରେ ଦେଖୁନ୍, କେତେଟି କପଡ଼ା ତାମାନେ ଅଗଲୁଛେ, ଲମ୍ବା ଲମ୍ବା କରିଛେଁ କିନି, କେତେଟି କପଡ଼ା ଅଗଲୁଛେ, ବାକି ହେଇଟା ବି ନାଇଁ କେଁ ହାତରେ ମତେ ଜଏନ୍ କରା ପଡ଼ବା। କାଏଁଥିର୍ ଲାଗି ହାତର ଲମ୍ବା ତ ହେଇଯାଏସି, ବାକି ଖାକ୍ ଯେନ୍ ଥିସି ନାଇଁ କେଁ, ହେଇଟା ନାଇଁ ହୁଏ, ତ ହେଥିର୍ ଲାଗି ମତେ ଯେନ୍ଥି ହଉ ଜଏନ୍ କରା ପଡ଼୍ସି। ଆଉ ଟିକେ କହେମି କାଁ, ଯେନ୍ଟା କପଡ଼ା ଏନ୍ତା ସିଧା ସିଧା କାଟ୍ତେଲ୍ ଯିବ କିନି, ତ ସିଧା ସିଧା ରହେଲେ ଭଲ୍ ଦିସ୍ସି ଫୁଲ୍ ମାନେ। ବାକି ଯଦି ଟେଢ଼ିଆ କାଟ୍ବ, କପଡ଼ାରେ ଯଦି ଫୁଲ୍ ଥିବା ଯେନ୍ତାକେ, ତ ଉଲ୍ଟିଆ ଦିଶୁଥିସି। ତ ହେଇଟା ମୁଇଁ କହେବାର୍କେ ଚାହୁଁଥିଲି। ଏଇଟା ବଡ଼୍ ବଡ଼୍ ଫୁଲ୍ କିନି, ତ ସିଧା ସିଧା ଯଦି ରଖ୍ବ ତ ଗୁଟେ ପ୍ରକାର ଭଲ୍ ଦିସ୍ବା, ଆଉ ଯଦି ଟେଢ଼ିଆ ହେଇଗଲା, ଉଲ୍ଟିଆ ହେଇଯିବା ନା, ତ ଫୁଲ୍ ହେଥିର୍ ଲାଗି ଭଲ୍ ନାଇଁ ଦିଶି। କେତେ ଲୋକର୍ଟା ନାଇକେଁ ହେନ୍ତା ହେଇଥିସି। ପଛେ ମୁଇଁ ସିଲାଲା ପରେ ଯାଇକି ଜାନ୍ସି କି ଆରେ ବା, ଏନ୍ତା କରିଥିଲେ ଏଇଟା ହେଇଥିତା ବୋଲିକିରି। ତ ହେନ୍ତା ନୁ ହେସି, ଛୋଟ୍ ଛୋଟ୍ଟା ତ ଜନା ନାଇଁ ପଡ଼େ, ଛୋଟ୍ ଫୁଲ୍ ବାଲା। ବାକି ଯେନ୍ଟା ଟିକେ ବଡ଼୍ ବଡ଼୍ ଏଇଟା ଫୁଲ୍ ମାନେ ଅଛେ କିନି, ତ ଏଇଟା ମାନେ ଟିକେ ଜନା ପଡ଼ିଯାଏସି, ଏଇ ଉଲ୍ଟିଆ ସୁଲ୍ଟିଆ କେନ୍ତା ହେଇଛେ ବୋଲିକରି। ତ ଏଇଟା ଦେଖୁନ୍, କପଡ଼ା ନାଇକେଁ ପୁରା ଘିଚି ହେଇ ଆସୁଛେ, ଲଟ୍କି ଯାଇଥିସି ପୁରା କଟନ୍ଟା ବି ନାଇଁ କିନି, ପୁରା ଲଟ୍କି ଯାଏସି। ପୁରା ସିଫନ୍ଟା ବି ନାଇଁ ହୁଏ କି ପୁରା କଟନ୍ଟା ବି ନାଇଁ ହୁଏ, ଭିତରେ ଟିକେ ଲୁଜ୍ ପଡ଼ିଯାଏସି। ତ ଏଇଟା ମୁଇଁ ଘିଚି ଘିଚି ନାଇକେଁ ଭଲ୍ କରି ଦେଖୁନ୍ କାଟି ପକଉଛେଁ। ତ ଏଇଟା କାଟି କୁଟା କରି ଥୁଇ ଦେଇଥିମି, ଆଉ କାଲ୍କେ ଯାଇକି ଏଟାକେ ମୁଇଁ, କାଲ୍କେ ବୋଲୁଛେଁ, ଦେଖ୍ମି ସିଲେଇ ହେବା କେଁ ସିଲାମି ବେଲେ ଯେତେବେଲେ ବି ହଉ ଆପଣମାନଙ୍କର ସାଙ୍ଗେ ସେୟାର କରିମି। ଆଉ କାଲ୍କେ ବି ଗୁଟେ ଭିଡିଓ ଆସ୍ବା, ଯେନ୍ଟାକି ଆଜି ବନେଇ ସାରିଛେଁ, ତ ଗୁଟେ ରେସିପି ଭିଡିଓଟେ ଦେମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଏଇଟା ବି ଦେଖିବେ ଟିକେ। ଆଉ ପ୍ଲିଜ୍ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରୁନ୍ ଆଉ ଟିକେ ସପୋର୍ଟ କରୁନ୍, ଟିକେ ଭଲ୍ ପାଇବା ଦଉନ୍, ଯେନ୍ଟାକି ମୋର୍ ଚ୍ୟାନେଲ୍ ଟିକେ ଆଗ୍କେ ବଢ଼ି ପାରବା। ତ ଏଇଟା ଦେଖୁନ୍, ମୁଇଁ ଏନ୍ତା କରି ଭଲ୍ କରି ତାମାନେ କାଟି ଦଉଛେଁ। ଟିକେ ବି ଛୋଟ୍ ବଡ଼୍ ହେଲେ ନାଇକେଁ କପଡ଼ା ବି ସର୍ଟ ପଡ଼ିଯାଏସି ନା। ଆଉ ଏଥର ଟିକେ ମତେ ବ୍ଲାଉଜ୍ କପଡ଼ା ଟିକେ ହେବା ବାଗି ଲାଗୁଛି। ସବୁ ତ ଗଲାନ, ବାକି ହାତରଟା ଯେନ୍ ଟିକେ ଅଛେ, ହେଟା ବି ଖାଲି ଜଏନ୍ କରା ପଡ଼ବା। ଟିକେ ବଡ଼୍ ଥିଲା କପଡ଼ା, ଯାହା କଲେ ବି ଜନା ଯାଏସି। ଆଉ ଯେନ୍ କପଡ଼ା ମାନେ ମିଲୁଛେ ନାଇକେଁ ବି, ପୁରା କାଟିକରି ଆନବ ବେଲେ ବି ନାଇକେଁ ସେଥିରୁ ପୁରା ଇଞ୍ଚେ 2 ଇଞ୍ଚ ପୁରା ସାନ୍ ହେଇଯାଉଛେ, ଛୋଟ୍ ପଡୁଛେ। ତ ବହୁତ୍ଟେ କପଡ଼ା ଆମେ ଦେଖିଲୁନ, ନାନୀ ଘରେ ଯେନ୍ ଡ୍ରେସ୍ କପଡ଼ା ମାନେ, ପ୍ୟାଣ୍ଟ କପଡ଼ା ମାନେ ଆନୁଛୁ ନାଇକେଁ, ସେଟା ମାନେ ପୁରା ଛୋଟ୍ ପଡ଼ିଯାଉଛେ। ଏବେ ଗଲା କେତେଟା ଭିଡିଓରେ ଯେନ୍ ମୁଇଁ ଦେଇଥିଲି, ଡ୍ରେସ୍ ଯେନ୍ କାଟିଲି ନାଇକେଁ, ସେଟା ବି ହେନ୍ତା କପଡ଼ା ପୁରା ଛୋଟ୍ ହେଇ ପଡ଼ିଯାଇଥିଲା। ଇନୁ ସେନୁ ପୁରା ଜଏଣ୍ଟ କରି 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 ହେଇଗଲା। ତ ଇଟା ତ ଫାଇଦା ଅଛେ ନା, ଘରେ ଯଦି ସିଲେଇ ଶିଖ୍ଲ ନାଇକେଁ ଯେ ହଉ ଜନେ, ତ ଇନୁ ସେନୁ କରି କରି ନାଇକେଁ ଆଡ଼ଜଷ୍ଟ କରି କରି ହେଇଯାଏସି। ବାକି ଟେଲର୍ ନିକେ ଯଦି ଦେବ, ସେଇଟା ନାଇକେଁ ଦାମ୍ ବି ଦେବ, ତାପରେ ଯେ କେନ୍ ଆଡ଼େ ହଉଥିବା ବି ନାଇଁ ବି ହଉଥାଏ। ତ ହେନ୍ତା ବି ହେସି। ତ ଚାଲୁନ୍, ଇଟା ମୋର୍ ସାଇଡ଼୍ ପିସ୍ ଦେଖୁନ୍ ବାହାରି ପଡ଼ଲାନ। ଆଉ ଇ କପଡ଼ାକେ ମୁଇଁ ଉଲ୍ଟିଆ ପକେଇଛେଁ, ଏଥିରେ ମୁଇଁ ଅସ୍ତର୍ ନାଇଁ ଦେଇ, କଟନ୍ଟା କିନି ଅସ୍ତର୍ ନାଇଁ ଦେଇ, ତ ବିନା ଅସ୍ତରେ ଦେଖୁନ୍ କାଟି ପକଉଛେଁ। ଇଟା କଲର୍ ବି ନାଇଁ ଯାଏ, ଯେନ୍ତା କପଡ଼ା ଟିକେ କରି ମିକ୍ସ ଅଛେ ବାଗି ଲାଗୁଛେ ମତେ, ତ ହେଥିର୍ ଲାଗି କଲର୍ ବି ନାଇଁ ଯାଏ। ତ ଇଟା ଦେଖୁନ୍ ହାତ୍, ତ ଏତ୍କି କି ମୋର୍ ହାତ୍ର ଲମ୍ବା ତ ବାହାରି ପଡୁଛେ, ବାକି ଚଉଡ଼ାଟା ନାଇଁ ବାହାରବା, ଯେନ୍ଟା କି ଖାକ୍ ନାଇଁ ବାହାରେ ଇଟା, ବାକିଟା ଲମ୍ବା ବାହାରୁଛେ। ତ ଦେଖୁନ୍, ଫେର୍ ବି ବନେ ଉଷା ଟିକେ ହେଲା, ନହେଲେ ଆଉ କପଡ଼ା ଜଏନ୍ କରା ପଡ଼ିଥିତା। ତ ଏତ୍କିରେ ମୁଇଁ ଏଟା ମୋର୍ ହାତ୍ ବି ହେଇଯିବା, ତାପରେ ମୁଇଁ ନାପି ପକାମି। ଦେଖୁନ୍, ବିନା ବ୍ଲାଉଜ୍ରେ ମୋର୍ ବ୍ଲାଉଜ୍ କଟା ଦେଖୁନ୍ ଚାଲିଛେ। ତ ହେନ୍ତା ହେସି, ମୋର୍ଟା ବି ମୁଇଁ କାଟ୍ଲେ ନାଇଁ, ଆମର୍ ଘର ଲୋକର୍ଟା ବି ଯେତେ ଲୋକର୍ଟା କାଟ୍ମି ନାଇଁ କେଁ, ସୋର୍ ହେଇଥିସି ନା, ତ ହେଥିର୍ ଲାଗି ମତେ ଆର୍ ବ୍ଲାଉଜ୍ ବି ଦରକାର୍ ନାଇଁ ପଡ଼େ। ତ ପିନ୍ଧି ପିନ୍ଧି କରି ବି ମୁଇଁ ବ୍ଲାଉଜ୍ ଫିଟିଂ କରିଦେସି। ତ ଏଇଟା ଦେଖୁନ୍, ଅଲଗା ଜଣକର୍ଟା, ଫେର୍ ବି ମୁଇଁ କାଟି ପକଉଛେଁ, କାଏଁଥିର୍ ଲାଗି କି ଇ ସମାନେ ମୁଇଁ କାଟିଛେଁ ନା, ଦୁଇ ତିନ୍ ଖଣ୍ଡ ବ୍ଲାଉଜ୍ ତାହାଙ୍କୁ ଦେଇଛେଁ, ତ ହେଥିର୍ ଲାଗି ମୁଇଁ ଅନୁମାନିକରେ ବି ବ୍ଲାଉଜ୍ଟା ମୁଇଁ କାଟି ପକଉଛେଁ। ଯାହା ସବୁ କପଡ଼ାକେ ତାର୍ ମାନେ କାଟି ଦଉଛେଁ। ଆଉ ଯେନ୍ ଟିକେ ରହୁଛେ ଅଗିଲବାଟା, ହେଇଟାକେ ମୁଇଁ ସାଇଡ଼୍ରୁ କାଟିଦେମି। ତ ଦେଖୁନ୍, ଆଉ ମତେ 2 ଇଞ୍ଚ ନ କପଡ଼ା ଲଗା ପଡ଼ବା, ଯେନ୍ଟା କି 10ରେ ମୁଇଁ ଚିହ୍ନା ଦେଇ ଦେଇଛେଁ। ଆଉ ଏଥିରେ ଟିକେ ଜଏନ୍ କରା ପଡ଼ବା, ଏଇଟା ନ ଟିକେ ପରିଶ୍ରମ। ବାକି ସାଧା ବ୍ଲାଉଜ୍ ନାଇଁ କେଁ, ଅସ୍ତର୍ ବାଲା ବ୍ଲାଉଜ୍ ଟିକେ ଅତି ସହଜ ଲାଗ୍ସି। ତ ଚାଲୁନ୍, ଆଜି ଭିଡ଼ିଓ କେନ୍ତା ଲାଗଲା ଯେ ସିଓର ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ, ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଏନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।